ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ଆଜି ଦିନ ହେଇଗଲା ଗୁରୁବାର, ତାରିଖ ହେଇଗଲାନ 1 ତାରିଖ। ଆଜି ହଉଛେ ଆମର ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ। ତ ଇହାଚିନି ସମସ୍ତଙ୍କର ଘରେ ସକାଲୁ ତାମାନେ ରନ୍ଧା ବଢ଼ା, ପୂଜା ପାଠରେ ସମସ୍ତେ ଲାଗି ପଡ଼ିଛନ୍। ଆଉ ଇହାଚିନି ମୋର୍ ଖାଲି ପୂଜାଟା ସରିଛେ, ଘରେ ଯେନ୍ ପୂଜା କରସୁଁ ଡେଲି ସେଟା ସାରିଛେଁ। ଆଉ ନାନୀ ଇହାଚିନି ମହାଲକ୍ଷ୍ମୀ ବସାବେ, ଆଉ ଦିଏ ଦେବତା ଫେର୍ କରାହେବା ତାଲି, 12 ବାଜିଲେ ଦେବତା କରାହେବା। ତ ସବୁ କିଛି ହେବା ଅଛେ ତାଲି। ତ ଆଜିର ଭିଡିଓଟା କଣ୍ଟିନ୍ୟୁ କରିଥାଉନ୍। ଆଜି ହଉଛେ ଇ ବର୍ଷ, ହଁ, ଆଜି ହେବା ମୋର୍ ପହେଲା ଭିଡିଓ, ଯେନ୍ଟା କି ଯିବା ନୂଆଖାଇଟା, ପହେଲା ଭିଡିଓ ଇଟା ଯିବା। ଚାଲୁନ୍ ଆର୍ ଭିଡିଓଟା କଣ୍ଟିନ୍ୟୁ କରିଥାଉନ୍। ଯେତେ ବି ନୂଆ ପୁନା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଆଉ ଭଲ୍ ଲାଗ୍ବା ଆପଣମାନଙ୍କୁ। ଆଉ କେତେ ମୋର୍ ଫ୍ୟାମିଲି ମେମ୍ବର ଅଛନ୍ ଯେ ଆପଣମାନେ ବି ଜାନିପାରବେ। ଆଜି ମୁଇଁ ଭିଡିଓରେ ପୁରା ଦେଖାମି ଆପଣମାନଙ୍କୁ, ଚେଷ୍ଟା କରମି ଦେଖାବାର୍ କେ, କାଣା କି ସମସ୍ତଙ୍କୁ ତ ଭିଡିଓରେ ଆସବାର ପସନ୍ଦ ନାଇଁ ଥାଏ। ତ ସେଥିର୍ଲାଗି ମୁଇଁ ଚେଷ୍ଟା କରମି ଆପଣମାନଙ୍କୁ ଦେଖାବାର୍ କେ। ଦେଖି ପାରିଲି ତ ଭଲ୍ କଥା, ଆପଣମାନେ ଜାନିପାରବେ ମୋର୍ ପରିବାରରେ କେତେ ଜଣ ଅଛନ୍ ଯେ। ଆଉ ସବୁଦିନ ତ ମୁଇଁ କହୁଛେଁ, ଜାଣୁଥିବେ। ଆପଣମାନଙ୍କର ସପୋର୍ଟ ଦରକାର, ଆପଣମାନଙ୍କର ଭଲ୍ ପାଇବା ଦରକାର। ସେତ୍କି ଯଦି ମତେ ମିଲିଗଲା ତ ମୋର୍ ଚ୍ୟାନେଲ୍ଟା ଟିକେ ଆଗକେ ବଢ଼ି ପାରବା ଆର୍ ମୋର୍ ପରିଶ୍ରମଟା ଟିକେ ବେକାର ନାଇଁ ଯାଏ, ଯେନ୍ଥିଲାଗି ମୁଇଁ ଏତେ ପରିଶ୍ରମ କରି କରୁଛେଁ, ଏତେ ଭିତରେ ଥାଇକରି ମୁଇଁ ଭିଡିଓଟେ କରୁଛେଁ। ତ ଯେନ୍ତା କର୍ମି ନିକା ସେଥି ଟିକେ ନାଇଁ ଗଲେ ସେଟା ଟିକେ ଖରାପ୍ ଲାଗ୍ସି, ମନ୍ ବହୁତ୍ ଖରାପ୍ ଲାଗ୍ସି, ଦୁଃଖ୍ ଲାଗ୍ସି ବି। ଦେଖୁନ୍, ଯଦି ଭିଡିଓଟେ ମୁଇଁ ଏତେ ପରିଶ୍ରମରେ କରୁଛେଁ, ସେଥିରେ ଭ୍ୟୁ ନାଇଁ ଯିବା, ତ ସେଥିର୍ଲାଗି ଟିକେ ବହୁତ୍ ଖରାପ୍ ଲାଗ୍ସି। ଆଉ ଯେନ୍ମାନେ ତ ମୋର୍ ଫ୍ୟାମିଲି, ମୋର୍ ୟୁଟ୍ୟୁବ୍ରେ ଫ୍ୟାମିଲି ମେମ୍ବର ବନି ସାରିଲେନ, ସେମାନେ ଡେଲି ମୋର୍ ଭିଡିଓଟା କଣ୍ଟିନ୍ୟୁ କରିଛନ୍, ତାହାଙ୍କୁ ବି ଧନ୍ୟବାଦ ଆଉ thank you ବି। ସବୁ ଯେତେ ବି ଦିଦି ଅଛନ୍, ଯେତେ ବି ଭାଇ ଅଛନ୍ ମୋର୍ ଚ୍ୟାନେଲ୍ରେ, ସମସ୍ତଙ୍କୁ। ଆଉ ଭିଡିଓଟା କଣ୍ଟିନ୍ୟୁ କରିଥାଉଁ। ଆଜି ଟିକେ କଥା ହେବାର୍ କେ ମୋର୍ ପାଖେ ଟାଇମ୍ ହେତେ ନାଇଁ ମିଲେ, କାଏଁଥିର୍ଲାଗି କି ଜାନି ତ ପାରୁଥିବେ ଆମର୍ ନୂଆଖାଇ ତିହାର୍ରେ କାଣା ହେସି ଯେ। ତ ଚାଲୁନ୍, ଭିଡିଓଟା କଣ୍ଟିନ୍ୟୁ କରିଥାଉଁ। ଯଦି ଭିଡିଓଟା ଭଲ୍ ଲାଗଲା ତ ଲାଇକ୍ ଟେ କରବେ, ଆଉ ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍ ସବସ୍କ୍ରାଇବ୍ ଟେ କରବେ। ଚାଲୁନ୍, ନୂଆ ଖାଇ ସାରିଲେ କି ମୁଇଁ ଆପଣମାନଙ୍କୁ ଫେରି ଭେଟ୍ମି, ଆଉ ନୂଆଖାଇ ଭେଟ୍ କର୍ମା, ଆଉ କଥାବାର୍ତ୍ତା ହେମା। ହଉ, ଚାଲୁନ୍ କଣ୍ଟିନ୍ୟୁ କରିଥାଉଁ। ଆଉ ଇଟା ଦେଖୁନ୍, ମୁଇଁ ମୁଡ଼ିଆ ମାରି ଆଇଛେଁ, ପୂଜା ସରିଥିଲାନ ଘରଟା। ଆଉ ଇଟା ମା ଲକ୍ଷ୍ମୀ ବସାଲା ପରେ ମୁଇଁ ଆସିଛେଁ, ମା ଲକ୍ଷ୍ମୀ ବସା ସରଲାନ। ଆଉ ଇଟା ମୁଇଁ ମୁଡ଼ିଆ ମାରି ଆସିଛେଁ। ଆଉ ଫୁଲ୍ ଆଜି ଟିକେ କମ୍ ପଡ଼ିଗଲା, କାଣା କି ବାକି ଦିନର ଅପେକ୍ଷା ଆଜି ସମସ୍ତଙ୍କୁ ଫୁଲ୍ ଦରକାର ପଡ଼୍ସି, ବେଶୀ ଟିକେ ଫେର୍ ଫୁଲ୍ ଦରକାର ପଡ଼୍ସି ବି। ଅଲଗା ଦିନେ ଦେଖୁନ୍ ଗୁଟେ ଗୁଟେ ହେଲେ ବି ହେଇଯିବା, ହେଲେ ଆଜି ମନ୍ଦାର ଫୁଲ୍ ତ ଆମକୁ କେତେଟେ ଦରକାର ପଡ଼ବା, ଯେନ୍ଟା କି ଦେବତା କରବା ଜାଗାରେ ଲାଗ୍ବା। ଆଉ ସେଥିର୍ଲାଗି ବି ଟିକେ ମେଲା ମେଲା ଦିଶୁଛନ୍ ମହାପ୍ରଭୁମାନେ। ଅଲଗା ଦିନମାନକୁ କେତେଟେ ପୁରା ଫୁଲ୍ ଥିସି, ପେକ୍ ହେଇଥିସନ୍। ଆଜି କମ୍ ହେଇଛେ। ନାନୀକେ ଉଠାଲି ବି, ନାନୀ ଟିକେ ଜଲ୍ଦି ନାଇଁ ଉଠଲେ, ଆଉ ଫୁଲ୍ ନାଇଁ ବି ମିଲଲା। ବାଟେ ମୁଇଁ ଗୁଟେ ଛୁଆଟେ ଯାଉଥିଲି ଯେ ତାହାଙ୍କୁ ମାଗଲି ଗୁଡ଼ାଦୁ, ତ ସେମାନେ ବି ଦେଲେ, ଆଉ କହେଲେ ବି ନେବ କାଁ କାକି ଫୁଲ୍ ଗୁଡ଼ାଦୁ ବୋଇଲେ ତ ଦିଅ ବୋଇଲି। ଆଉ ଇଟା ମୁଡ଼ିଆ ମୁଡ଼ି ମାରିକି ତାପରେ ଚାଲୁନ୍ ସିଆଡ଼େ ରନ୍ଧା ବଢ଼ାଟା କର୍ମା, ତାପରେ ଦେଇ ଦେବତା ଯାଇକି କରବେ 11 ବାଜିଲେ। ତ ଇଟା ଦେଖୁନ୍, ପନିପରିବା କାଟି ବସିଲେନ। ଏନ୍ତା ପନିପରିବା କାଟି କୁଟା ଦେଲେ ନେ ଟିକେ ଜଲ୍ଦି ରାନ୍ଧି ହେସି। ତ ଇଟା ସବୁ ମିଶା ଗୁଲା ହେବା, ନବରତ୍ନ ତୁନ୍ ଯେନ୍ଟା ବଲସନ୍ ସେଟା ଗୁଟେ ହେସି। ଆଉ ଆମ ଘରେ ହେଟା ଏକା ଜରୁରୀ ରାନ୍ଧବାଟା। ତ ସେଟା ଗୁଟେ ରନ୍ଧା ହେବା, ତାପରେ ଦାଏଲ୍, ଆମିଲ୍, ଖଟା ଏନ୍ତା କରି ରନ୍ଧା ହେବା। କାଣା କାଣା ହେବା ଯେ କିଏ ଜାନେ। ଗୁଟେ ଗୁଟେ କରି ରନ୍ଧା ଯିଏ ଜାଣା କହୁଥିଲେ ହଉଥିସି ବୋଲନ୍। ତ ଆଜିର ଦିନରେ ତ ଯାର୍ ଇଚ୍ଛା ଜାଣା ତାଙ୍କର୍ ହିସାବେ କରସୁଁ। ଆଗର୍ ଦିନ ରାତିରୁ ଆଗରୁ କଥା ହଉଥିନୁ, ଯେତେବେଲେ ସେ ମୋର୍ ଡେଢ଼ ଶାଶ୍ କି ମୋର୍ ଶାଶ୍ ଥିଲେ ନି, ସେତେବେଲେ ଆମେ କଥା ହଉଥିଲୁ କି ଆଗର୍ ଦିନ ରାତିରୁ କିଏ କାଣା କାଣା ଖାଏବ ଆର୍ କାର୍ ପସନ୍ଦ କାଣା, ତ ସେଟା ରନ୍ଧା ହେବା। ତ ହେନ୍ତା କଥା ହଉଥିଲୁ। ଆଉ ଇଟା ଦେଖୁନ୍, ମୋର୍ ଝିଆରୀ ବି ଠିଆଡ଼ିଛନ୍, ମୋର୍ ଜେଠେନ୍ ବି ଆସ୍ଲେନ, ସମସ୍ତେ ଆସ୍ଲୁନ, ଆସ୍ଲୁନ ବୋଲଛନ୍, ସମସ୍ତେ ଅଛନ୍ ଇଟା ବି। ଇନେ ଦେଖୁନ୍, ରନ୍ଧା ବଢ଼ା ଏନ୍ତା ଚାଲିଥିସି ଆମର୍। ଦୁଇଟା ଚାରିଟା ଚୁଇଲ୍ ଜଲା ପଡ଼ିଛେ, ଯେନ୍ଟା କି ଇଟା ଗୁଟେ ଏଥିରେ ହେଲା, ଭାତ୍ ହେଲା, ତାପରେ ଇଟା ଚିଲି ପନିର୍ ହେବା। ସିଆଡ଼େ ଦେଖୁନ୍ ଫେର୍ ପାଏନ୍ ବସିଛେ। ତାପରେ ଆଉ ଏଇଟା ରନ୍ଧା ବଢ଼ା ସବୁ ସରଲା। ଦୁଇ ଚାରିଟା ଚୁଇଲ୍ ଜାଲି ପକାଲେ ଜଲ୍ଦି ଟିକେ ହେଇଯାଏସି। ଭାବୁଥିଲୁ ଆଜି ଟିକେ ଡେରି ହେଲାନ ବୋଲି, ତ ସବୁ କିଛି ଡେରି ହେଲା। ତ 11 ବଜେ ଯେନ୍ ଲଗନ୍ ଥିସି ନୂଆ ଖାଇବାଟା, ହେତେବେଲେ ଆଉ ଖାଇ ନାଇଁ ହୁଏନ। କାଣା କି ଆମର୍ ଡୁମାର୍ ମାନଙ୍କର୍ ଯେନ୍ ପୂଜାଟା ଡେରି ହେସି, ସେଟା ହଉଛନ୍ ଆମର୍ ମାହେଶ୍ୱରୀ, ଯେନ୍ଟା ଆମର୍ ଇଷ୍ଟ ଦେବୀ ଡୁମାର୍ ମାନଙ୍କର୍। ତ ସେଥିରେ ବହୁତ ଟାଇମ୍ ଲାଗ୍ସି ଟିକେ, ଦେବତା କରବାଟା ଟାଇମ୍ ହେସି, ତ ଟିକେ ଡେରି ହେସି। ଇଟା ରନ୍ଧା ବଢ଼ା ସବୁ ହେଇ ସାରଲାନ, ଯାହା କିଛି ଦରକାର, ଖାଲି ପାପଡ଼ଟା ପଛେ ଛାନ୍ମା, ଯେନ୍ଟା ଖାଏଲା ବେଲେ ସେଟା ପଛେ ଛନା ହେବା, ସେଟା ଖାଲି ବାକି ରହିଯାଇଛେ, ନାଇଁ ସବୁ କିଛି ହେଇ ସାରଲାନ। ଆଉ ନୂଆ ଖାଇକରି ସମସ୍ତଙ୍କୁ ଜୁହାର ମୁଡ଼ିଆ ମାରି ସାରଲେ ଯାଇକି, ତାପରେ ଯାଇକି ଖୁଆ ପିଆ ହେବା। ତ ଚାଲୁନ୍ ମୁଇଁ, ତ ଇଟା ସମସ୍ତେ ବସି ପଡଲେନ ନୂଆ ଖାଇବାର୍‌କେ। ଆଉ ଦେ ଦେବତା ସରଲା, ସବୁଆଡ଼େ ପୂଜା ପାଠ ବି ସରଲାନ। ତାପରେ ଯାହା ବି ଆମର ଦେ ଦେବତା ଯେନ୍ ଫାଲେ କରବାର୍ ଥିଲା ସବୁ ସରିଛେ। ସମସ୍ତେ ଇଟା ଲାଇନ୍ ହେଇକିରି ବସିଛନ୍ ନୂଆ ଖାଇବାର୍ ଲାଗି। ନାନୀ ପାଏନ୍ ଟିକେ ଟିକେ ଦଉଛନ୍। ବଡ଼୍ ନାନୀ ଯେନ୍‌ଟା ମୋର୍ ଜେଠେନ୍, ସେମାନେ ସମସ୍ତଙ୍କୁ ଇଟା ନୂଆ ଦଉଛନ୍। ନୂଆ ଧାନ୍‌ର ନୂଆ ଚାଉଲ୍, ନୂଆ ଖାଇର ଇହାଛିନ୍ ଇଟା ତ ମଜା ଟାଇମ୍। ଏତେବେଲେ ମଜା ଲାଗ୍‌ସି ଇ ଟାଇମ୍‌ଟା, ଯେତେବେଲେ ଖୁଆ ପିଆ ଜୁହାର୍ ମୁଡ଼ିଆ ହେସି। ତ ଏତେବେଲେ ତ ସବୁ ବେଲର୍‌ଥୁ ଇଟା ମଜାର ଟାଇମ୍ ଏ। ଇହାଛିନ୍ ମିଶିକିରି ଖାଇବାର୍‌ଟା ନୂଆଟା। ଇଟା ଛୁଆମାନେ କହୁଛନ୍ କି ଆମେ ଆର୍ ନାଇଁ ଉଠୁନ, ବସିକିରି ଏକେସାରି ଖାଇଦେମୁ ବୋଲୁଛନ୍। ଆମେ ବୋଲୁଛୁ କିନି ଖାଇସାରଲେ ମୁଡ଼ିଆ ମୁଡ଼ି ମରାମୁରି ହେବ ବୋଲୁଛନ୍, ତ ହଁ ବୋଲୁଥିଲେ। ତ ନାଇଁ ହେଲେ ନୂଆ ଖାଇ ସାରଲେ ନି, ଜୁହାର୍ ମୁଡ଼ିଆ ହେଇକରି ତାପରେ ଯାଇକି ଭାତ୍ ଖାଇ ବଏସନ୍। ତ ଇଟା ଦେଖୁନ୍ କେନ୍ତା ହଉଛନ୍। ତ ଚାଲୁନ୍ ଆମେ ବି ଖାଏମୁ। ଆପଣମାନଙ୍କୁ ଇନେ ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ। ଜୁହାର ବୋ ଦଦା, ଜୁହାର ହୋ ଭାଇ। ଜୁହାର ବୋ ଅଜା, ଜୁହାର ଗୋ ଆଇ। ନାଚମା ସରେ ଗାଏମା ସ। ନାଚମା ସରେ ଗାଏମା ସ। ରସର କେଲି ସାଙ୍ଗେ ଡାଲ ଖାଇ। ଗୁଟେ ରଙ୍ଗେ ମିଶି ଯିମା ଆସ ଭାଇ। ଗୁଟେ ରଙ୍ଗେ ମିଶି ଯିମା ଆସ ଭାଇ। ତ ଜୁହାର ଭେଟ୍ ସମସ୍ତେ ହେଇ ସାରଲେ। ଦେଖୁନ୍, ଯେନ୍ ଛୁଆ ଜାନୁ ସାନ୍ ଆଗେ ଜୁହାର କରେ ବୋଲଛନ୍, ଏଟା କଥା ହଉଛନ୍। ଆର୍ ନାନୀ ରହିଯାଇଥିଲେ ନା, ନାନୀ ସମସ୍ତଙ୍କୁ ଦେଲେ, ତ ନାନୀକେ ଏଟା ଫେର୍ ଦଉଛନ୍ ନୂଆ। ଆଉ ସେମାନେ ପଛେ ରହିଯାଇଥିଲେ, ପଛେ ତାମାନେ ଖାଏସନ୍ ସମସ୍ତଙ୍କୁ ଦେଇକରି, ତାପରେ ଖୁଆ ପିଆ କରସନ୍। ତ ଇଟା ଦେଖୁନ୍, ଯାର୍ ଯାର୍ ଜାଗାରେ ସେମାନେ ଫେର୍ ସେଟେଲ୍ ହେଇଦେଲେ ଆଉ ସମସ୍ତେ ବସିଦେଲେ ନ। ଖାଇବାଟା ବି ଷ୍ଟାର୍ଟ ହେଇଗଲାନ, କାଣା କି ଆଜି ଟିକେ ଆମେ ଜଲ୍ଦି ଖାଉଛୁଁ, ହେଲେ ବି ଅଲଗା ବର୍ଷର ଅପେକ୍ଷା ବୋଲ ତ ଆଉ ଜଲ୍ଦି ଟିକେ ଖାଉଛୁଁ, 1:30 ବଜେ ଇଟା ଖାଇ ବସିଥିଲୁନ। ଆର୍ ଯେନ୍ ଦିନ ଟିକେ ଲଗନ୍‌ଟା ଜଲ୍ଦି ବାହାରସି, ସେଦିନ ଟିକେ ଆମର୍ ଜଲ୍ଦି ଖାନା ହେସି। ଯେନ୍ ଦିନ ଟିକେ ଲଗନ୍‌ଟା, ନୂଆଖାଇ ଲଗନ୍ ଯେନ୍ ଦିନ 12:30 ବଜେ ବାହାରବା ନି, ସେଦିନ ତ ଆମର୍ ଖାନା ବି 3, 3:30 ବାଜି ଯାଏସି। କାଣା କି ଦେବତାର କରାର ପାର୍ଟଟା ଟିକେ ଡେରି ହେସି, ସେଥିର୍ଲାଗି ବୋଲି ନା ଇଆଡ଼େ ଖାଇବାଟା ଟିକେ ଡେରି ହେଇଯାଏସି। ଆର୍ ମନ୍ଦିର୍ ଗୁଡ଼ି ମାନଙ୍କୁ ତ ନୂଆ ନାଇଁ ଲଗାଲେ ଆମେ ବି ଘରେ ଖାଇ ନାଇଁ ପାରୁ ନା, ତ ସେନ୍ତା ହେସି। ଆଉ ଆମର୍ ପୂଜା ପାଠ୍ ଟିକେ ଡେରି ହେସି। ଆଉ ଯେନ୍ଟା ମୁଇଁ କହି ସାରଲିନ, ହେନ୍ତା ଡେରି ହେସି। ତ ଚାଲୁନ୍, ପାପଡ଼ ଛାନୁଛନ୍ ନାନୀ, ହାଡ଼େ ଟିକେ ଯିମା। ତ ଦେଖୁନ୍, ମୁଇଁ ଆସ୍ଲା ବେଲ୍‌କେ ଏଇଟା ପାପଡ଼ ଛାନି ସାରଲେନ ନାନୀ। ଆମର୍ ଘରେ କାଣା କି ଗରମ ଗରମ ପାପଡ଼ ଛାନବ ଆଉ ଖାଏବ। ଆମର୍ ଘରେ କାଣା ସମସ୍ତେ ଏକା ଗରମ ଗରମ ଛାନୁଥିବ ଆର୍ ପାପଡ଼ କି କୁଡ଼ୁମୁଡ଼ୁ ହେନ୍ତାଟା ଖାଏବ ତ ବହୁତ୍ ବଢ଼ିଆ ଲାଗ୍‌ସି। ଆର୍ ନାନୀ ଦେଖୁନ୍ ବସିଛନ୍, ନାନୀ ତ ଦେବତା କରି ସାରଲା ପରେ ଚାହା ଦିଅରେ ବସନ୍ ସାଙ୍ଗେକେ। ଆର୍ ଦାଦା ବି ଥିଲେ ଯେ ହେନ୍ତା ହେଇଯାଉଥାନ୍ ପୁରା। ପୂଜା କରି ସାରଲା ପରେ ନାଇଁ ପାଏନ୍ ଟିକେ ପିଇବାର୍ ଲାଗି କେନ୍ତା, ମୁଇଁ ତ କେନ୍ତା ହେଇଯାଇଥିଲି ନ। ଯେତେବେଲେ ତକ୍ ଦେବତା କଲା ତ କରି ସାରବା ତକ୍ 1:30 ବଜେ ତକ୍ ନା ମତେ ପୁରା କେତେ ଶୋଷ୍ କରିଥିଲା ନାଇଁ କହନ। ଆର୍ କେନ୍ତା ରଡୁଛେ ମୋର୍ ନାତି ଯେ ଦେଖୁନ୍ ପୁରା। ତ ମତେ କେତେ ଶୋଷ୍ କରିଥିଲା ନା, ମୁଇଁ ଯେନ୍ତା ଦେ ଦେବତାଟା ବାଢ଼ି ବୁଢ଼ା ସାରଲିନ, ମୁଇଁ ଆଗୋ ପାଏନ୍ ପିଇଗଲି। ଆଉ ଇଟା ଦେଖୁନ୍, ପାପଡ଼ ଛାନା ଠାନେ ମୁଇଁ ଅଛେଁ। ନାନୀ, ଆମର୍ ଚେହେରା ମାନେ ଦେଖୁନ୍ କେନ୍ତା ହେଇଗଲାନ। ଲୋକ୍ ସଜେଇ ବଜେଇ ହେସନ୍ କି ଚେହେରା ଟି ମେକଅପ୍ କରସନ୍ ସେନେ, ହେଲେ କାଁ କରବ, ମୋର୍ ଚେହେରାଟା ପୁରା ଡାଉନ୍ ହେଇଯାଇଥିସି ନ ସବୁଥି। ଆପଣମାନେ ଦେଖି ପାରୁଥିବେ। ମତେ ସଜେଇବାର୍ କେ ବି ମନ୍ ନାଇଁ ଲାଗି, ପସନ୍ଦ ନାଇଁ ଲାଗି। ଆର୍ ଯେତେ ବି ସଜେଇ ହେଲ ନେ, ସେଟା କିଛି ଲାଭ୍ ବି ନାଇଁ ଦିଏ। ତ କେନ୍ତା ହଉଛେ ଦେଖୁନ୍, ମୋର୍ ନାତି ଡାକୁଛେ, ଆଗୋ ମା, ଆଗୋ ମା କରୁଥିବା ନ ମୁହଁକେ। ଯେତେବେଲେ ତକ୍ ତମେ ଓ ନାଇଁ କରୁଥିବ ନେ, ସେ ଡାକୁଥିବା ନ ମୁହଁକେ ଡୁଙ୍ଗି ଡୁଙ୍ଗି। ଯଦି ଓ କଲ ବେଲେ ନାଇଁ ଦେଇଦେବା ବି ରିସ୍ମିରେ, ତ ହେନ୍ତା ହଉଛେ। ଦେଖୁନ୍, ମା ମା ବେଲା ନି ଶୁନଲା, ଇ ପଲେଇ ଗଲାନ। ଏନ୍ତା କରୁଥିସି ତ ଓ କରବ ଏକା ଯେନ୍ତା ବି ଥିବ। ଆଉ ଏଇଟା ଦେଖୁନ୍, ଆମେ ପାପଡ଼ ଖାଉଛୁଁ, ସାଡ଼େ ଦେଇ ସାରଲୁନ, ଆଉ ଏଇଟା ପାପଡ଼ ଗୁଟେ ଗୁଟେ ଖାଉଛୁଁ। ତ ଟିକେ ଫ୍ରେଶ୍ ହଉଛେ, ମାଉଥ୍ ଫ୍ରେଶ୍, ତ ଏନ୍ତା ଇଏ ଖାଇ ଦଉଛୁଁ। ତାପରେ ଦେଖୁନ୍, ଏଇଟା ଆମର୍ ଖାଇବାର୍ ଟାଇମ୍ ଆସିଗଲା। ଆଉ ଏଇଟା ଆମେ ଖାଉଛୁଁ, ଆଉ ତାର୍ ବାପା ଦେଖୁନ୍ ଖାଇବାର୍କେ ଦଉଛନ୍। ଛୁଆମାନଙ୍କୁ ଦେବ ବୋଲି ଏଇଟା ଅଟକେଇଛନ୍, ଛୁଆମାନେ କେନୁ ଦେବେ କହ, ଗୁନ୍ଦଲି ହଉଥିବେ, ଆର୍ କାଣା ବେଲେ କାଣା ରୁକୁଥିବେ। ଆଉ ହେନ୍ତା ହଉଛେ। ଆଉ ନାନୀମାନେ ଅଧା ଖାଇସାରିଲେନ, ମୁଇଁ ଟିକେ ପଛେ ଆସିଲିନ ସେଥିର୍ଲାଗି। ଆଉ ଖାଇସାରିଲା ପରେ ତାପରେ ପାନ୍ ଖାଏସୁଁ ଆମେ, ତ ପାନ୍ ବି ଆମର୍ ଆସି ଯାଇଛେ ଦେଖୁନ୍। ଆଉ ସବୁ ବର୍ଷ ଆମେ ପାନ୍ଟା ଆନସୁଁ, ମତେ ପାନ୍ ବହୁତ ପସନ୍ଦ ଲାଗ୍ସି। ବାକି ଦିନମାନଙ୍କୁ ମୁଇଁ ଘିନେଇ କରସି ଖାଇବାର୍କେ, ମତେ ଭଲ୍ ଲାଗ୍ସି, କେନ୍ତି ଖଇର୍ ନେଇ ଦେଇଥାଏ ନା, ତ ଏନ୍ତା ଖରାପ୍ ନାଇଁ ଲାଗେ, ବହୁତ ବଢ଼ିଆ ଲାଗ୍ସି ମିଠା ପାନ୍। ତ ଭଲ୍ ଲାଗ୍ସି, ଚେରି ଗୁଟେ ଗୁଟେ ବି ଦେଇଥିସି, ତ ମୁଇଁ ସମସ୍ତଙ୍କୁ ଦେଖୁନ୍ ବାଣ୍ଟି ପକଉଛେଁ। ସମସ୍ତେ ଖାଇ ସାରିଲା ପରେ ପାନ୍ ଖାଏସୁଁ, ତାପରେ ଯାଇକି ଯିଏ ବି ଆସୁନ୍ ଦୁଇପହରେ ନେ ଭେଟ୍ ଘାଟ୍ ହେଇ, ସେଟା ତୁରୁ ଭେଟ୍ ଘାଟ୍ ଚାଲିଥିସି, ଜୁହାର ମୁଡ଼ିଆ ଚାଲିଥିସି। ନୂଆଖାଇ ଆଗରୁ ବି, ଆଗରୁ ବେଲେ ନୂଆଖାଇ ଦିନ ଠାନୁ ଷ୍ଟାର୍ଟ ହେଇଯାଏସି ଯେ ନୂଆଖାଇ ପଛ୍ ଦିନ ତକ୍, ତାର୍ ମାନେ 4-5 ଦିନ ତକ୍ ନୂଆ ଜୁହାର ମୁଡ଼ିଆ ଚାଲିଥିସି ନ ଦେଖିବେ। ଆଉ ଆମର୍ ଗାଁ ମାନକୁ ବେଶୀ ହେସି ଟିକେ। ଟାଉନ୍‌ରେ ଦେଖୁନ୍, ଯାର୍ ଘରକେ ଯିଏ ଗଲେ ଯାକି ନାହେଲେ ଟିକେ ଭଟାକେ ବାହାରଲେ ଯାକି ଜୁହାର୍ କରୁଛନ୍। ହେଲେ ଆମର୍ ଗାଁ ମାନକୁ ତ ଆପେ ଏକା ବାହାରବ ନି, ସକାଲ୍ ପାଏଲେ ବାହାରବ, ଏତେ ବେଳଟା ହେତେ ବେଲେ ବି ବାହାରବ। ସକାଲେ ନୂଆ ଖାଇଲେ 4 ବଜେ ବାହାରବ, ତ କେତେ ଜୁହାର୍ ମୁଡ଼ିଆ ହଉଥିବା ନାଇଁ କହନ, ଦିନକ ସମସ୍ତେ ଜୁହାର୍ କରୁଥିବେ ଦିନେକେ। ତ ଚାଲୁନ୍, ନୂଆଖାଇଟା ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗଲା ଯେ ବତାବେ। ଆଉ ଇହାଚିନେ ଖୁଆ ପିଆ ସର୍ଲା, ମଜା ଘଷା ବି ସବ୍ ସର୍ଲା। ଆମେ ଥରିକେ ମଜା ଘଷା ସବୁ ସାରି ଦେସୁଁ। ଆଉ ସମସ୍ତେ ତ ଖଲିରେ ଖାଇଛୁଁ, ଖାଲି ରାନ୍ଧଲାଟା ମାନେ ପଡ଼୍ସି, ରାନ୍ଧଲାଟା ବି ବହୁତ୍‌ଟେ ହେଇଯାଏସି। ଯେନ୍ଟା ଖାଲି ଖଲି ଖାଇକରି ବି ରାନ୍ଧଲାଟା ମାନେ ଡେକ୍ଚି ପତର୍ ବେଶୀ ହେସି। ତ ସବୁ ସର୍ଲା ଆଉ ଇହାଚିନି ହେଲାନ 5 ବାଜଲାନ। ଇହାଚିନି 3-4 ବଜେରୁ ନେ ଭେଟ୍ ହେଇ ଆଉସଛନ୍, ଯେନ୍ଟା କି ଜୁହାର୍ କରି ଆଉସଛନ୍, ଭେଟ୍ ହେଇ ଆଉସଛନ୍। ତ ଏନ୍ତା ଥି ଉସ୍ତା ନାଇଁ ହୁଏ। ଟିକେ ଯଦି ଭଟାକେ ବାହାରଲ ବି ତ ଜୁହାର୍ ମୁଡ଼ିଆ, ଯଦି ଘରେ ଥିଲ ବି ଆଉସଛନ୍ ଘରକେ ଭେଟ୍ ଘାଟ୍ ହେଇ ପଡ଼ାଥି। ତ ଚାଲୁନ୍, ଆଉ ଆଜି ମୁଇଁ ଭିଡ଼ିଓକେ ଇନେ ରଖୁଛେଁ। କେନ୍ତା ଲାଗଲା ଆଜି ଭିଡ଼ିଓ ଯେ ବତାବେ। ଯଦି ଭିଡ଼ିଓଟା ଟିକେ ବି ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍ ସେମାନେ ସବସ୍କ୍ରାଇବ୍ ଟେ କରିଦେବେ, ଆଉ ଯେନ୍‌ମାନେ ଆଗରୁ ଜଏନ୍ ହେଇ ସାରିଲେନ ଲାଇକ୍ ଟେ କରବେ। ଚାଲୁନ୍, ମୁଇଁ ଇନେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର, ଗୁଡ୍ ନାଇଟ୍, ଜୟ ମା ସମଲେଇ।